ଜୟ ମା ସମଲେଇ। Welcome to my mini vlog. ଆଜି ଇଟା ଆମେ ଖେତ୍କେ ଆସିଛୁଁ, ଇଟା ମୋର୍ ବାପା ଆର୍ ମୁଇଁ। ଆମେ ଇଟା ସେ ହୁରି ମାରବାର୍ ଅଛେ, ବେଲେ ବୀଜ୍ ଦମୁ ବେଲେ ଧାନ୍ ବେଶୀ ବଢ଼ି ଯାଇଛେ, ବେଲେ ଆମେ ଇଟା ବୁନି ଦେଇଥିଲୁ ତ, ହେଥିଲାଗି ରୁଆ ନି କରି ବେଲେ ହେଥିଲାଗି ଆମେ ହୁରି ମାରବାକେ ପଡୁଛେ ଇଟା। ଆଉ କାଲ୍‌କେ ଇଟା ବୀଜ୍ ଦମୁ ଇଟା। ଇଟା ପଲିଆନେ ଦେଖୁପାରୁଥିବେ, ଇଟା ଆମର ଇଟା ଧାନ୍ ଇଟା କେନ୍ତା ହେଇଛେ ଦେଖୁଥିବେ ଇଟା, ଏଥର ବଢ଼ିଆ ହେଇଛେ ଧାନ୍ ଇଟା। ଦେଖୁଥିବେ ଇଟା ସେ ଦେଖିପାରୁଥିବେ ଇଟା ସେ ବାଡ଼ି ଇଟା, ଯେନ୍ଥିରେ ଆମେ ହୁରି ମାରମୁ ଇଟା। ଦେଖ ଇଟା, ଆଉ ଆମେ ଯିମୁ ଇହାଦେ ଆଗକେ ଯିମୁ ତାହେଲେ ଇଟା, ଆଉ ହୁରି ମାରମୁ ଇଟା, ଇଟା ନାଇଁ ମାରବା ତାହେଲେ ଇଟା। ଇଟା ଦେଖିପାରୁଥିବେ ଇଟା ନାଇଁ ପହଞ୍ଚିବା ତାହେଲେ, ଆର୍ ଟିକେ ଗଲେ ପହଞ୍ଚି ଯିମୁ ଇଟା। ଆମର ଧାନ୍ ଦେଖିପାରୁଥିବେ ଇଟା କେତେ ଭଲ୍ ହେଇଛେ ଇଟା। ତମକୁ ହୁରି କେନ୍ତା ମାରସନ୍ ଯେ ମୁଇଁ ସେଟା ଆଜି ଦେଖାଇମି ଆଜି, ହୁରି ମାରବାଟା ଆଜି। ଆଉ ଯେନ୍ମାନେ ନାଇଁ ଜାନି ଗଲେ ସେମାନେ ଦେଖୁନ୍ ଇଟା। ଆଉ କେନ୍ତା ହୁରି ମାରସନ୍ ଯେ ଏଟା ମୁଇଁ ଆସିଗଲିନ ଇଟା, ଆମେ ଅଲରେଡ଼ି ପହଞ୍ଚି ସାରିଲୁନ ଇଟା। ଦେଖିପାରୁଥିବେ ମୋର୍ ପଇଆଟା ଇଟା କେତେ ଇଟା ଧାନ୍ ପାଚି ସାରିଲାନ ଅଲରେଡ଼ି। ଇଟା ମୋର୍ ବାପା ହୁରି ମାରବାର୍ ଲାଗି ଇଟା ଟାଡୁଲି କରି ସାରିଲେନ, ଦେଖିପାରୁଥିବେ। ଇଟା ଏନ୍ତା ହୁରି ମରା ହେସି, ତାପରେ ଏଟା ବିଷ୍ ମରା ହେବା ତାରପରେ। ଏଟା ମୁଇଁ ତାପରେ ଷ୍ଟାର୍ଟ କରମି ଇହାଦେ। ଦେଖିପାରୁଥିବେ, ଯୁଡ଼େ ଡୁଲି ଯେନ୍ତା ମାରି ସାରସୁନ୍, ତାପରେ ଏଟା ବାହାରି ପଡ଼ୁଛନ୍ ଟିକେ ଭିଡ଼ିଓ ଟିକେ ବନାବାର୍ ଲାଗି ଏଟା। ଭିଡ଼ିଓ ଏଟା ବନା ବନା ସାରନୁ ଏଟା। ତାପରେ ଆମର୍ ଯେନ୍ ଏଟା ଅଛେ, ବୋରିଂ ଯେନ୍ ଅଛେ, ବେଲେ ଏଟା ସବୁ ଇନଟା ସରିଗଲାନ। ହାଡ଼େ ଆର୍ ଟିକେ ଅଛେ, ବେଲେ ହେଟା ମାରମୁ ଏଟା। ଆମର୍ ବୋରିଂ ଯେନ୍ ଲାଗିଛେ, ସେ ବୋରିଂ ଯିମା, ଦେଖମା, ସେନ୍କେ ଯେନ୍ ଦେଖିପାରୁଥିବ ଏଇଟା, ଆମେ ଏଇଟା ଆମର୍ ବୋରିଂ ଏଇଟା, ଆଉ ଏଇଟା ଆମେ ହୁରି ମାରବାର୍ ଲାଗି ଏଇଟା ଷ୍ଟାର୍ଟ କରିଦେନୁ ଏଇଟା। ତାପରେ ଦେଖୁଥିବ ଏଇଟା ହୁରି ହୁରା ମାରି ମାରି ସାରନୁ ଏଇଟା। ତାପରେ ଇନୁ ଆମେ ବାହାରି ଯିମୁ ଡାଇରେକ୍ଟ ଘରକେ ଯିବାର୍ ଲାଗି। ଏଇଟା ସବୁ ସରିଗଲାନ ଯାହା ଥିଲା ହୁରି ମରା। ପୁରା ବଢ଼େ ପନେ ସରିଗଲା ବୋଲେ ଭାବନି। ତାପରେ ଆମେ ଫାଇନାଲି ରୋଡ଼କେ ପହଞ୍ଚି ଯାଏସୁଁ। ଆଉ କିଏ କିଏ ଚାଷ୍ କାମ୍ କରସ, କିଏ କିଏ ଚାଷ୍ କାମ୍ ନାଇଁ କର ଯେ କମେଣ୍ଟ କରି ବତାବ। ଆଉ ଲାଇକ୍, ସେୟାର, କମେଣ୍ଟ ଆଉ ଫଲୋ କରବା ନାଇଁ।